ଯେତେ ବି ମୋର୍ ଭାଇମାନେ, ମୋର୍ ଭଉଣୀମାନେ, ଯେତେ ବି ସବ୍ ସମ୍ବଲପୁରୀର, ମୋର୍ ପଶ୍ଚିମ ଓଡ଼ିଶାର ସବକେ ମୁଇଁ ନମସ୍କାର କରୁଛେଁ। ତମେ ଯଦି ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛ ବେଲେ ଆଜି ତମର୍ ଲାଗି ଇ ଭିଡ଼ିଓଟା ଇମ୍ପୋର୍ଟାଣ୍ଟ ଭିଡ଼ିଓ ହେବା। ଯେନ୍ ଗଲତି ମୁଇଁ କଲି ୟୁଟ୍ୟୁବ୍ ଚ୍ୟାନେଲ୍ରେ, ଯେନ୍ ଗଲତି ମୁଇଁ କଲି, ମୋର୍ ବି ୟୁଟ୍ୟୁବ୍ ଚ୍ୟାନେଲ୍ ଗ୍ରୋ ନାଇଁ ହେଲା, ସେଥିର୍ ଲାଗି ମୁଇଁ ସମସ୍ତକେ ମୁଇଁ କହୁଛେଁ, 2023 ନେ କିନି ଯେନ୍ ଭୁଲ୍ ଭାଲ୍ କରିଛ, 2024ରେ କଣ୍ଟିନ୍ୟୁ ରହେବ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଦେଖ, କେନ୍ତା ଜାଗାରେ ମୁଇଁ ଆସିକରି ଭିଡ଼ିଓ ବନଉଛେଁ, ସେତ୍କି ବି ତମେ ଯଦି ମୋର୍ ଭିଡ଼ିଓକେ ନାଇଁ ଦେଖବ, ମୁଇଁ ଯେନ୍ଟା ଫେସ୍ କରିଛେଁ ୟୁଟ୍ୟୁବ୍ ଚ୍ୟାନେଲ୍ରେ, ସେଟା ଆଜି ତମକେ ସତ୍ ସତ୍ ମୁଇଁ କହେମି, ତମକେ ଆଗାମୀ ଆଗାଡ଼େ ତମକେ ଏନ୍ତା ନାଇଁ ହଉ। ସମ୍ବଲପୁର ହଉ, ବଲାଙ୍ଗୀର ହଉ, କଳାହାଣ୍ଡି ହଉ, କି ଟିଟଲାଗଡ଼ ହଉ, କି ନୂଆପଡ଼ା ହଉ, ଯେନ୍ନ ବି ହଉ, ମୋର୍ ପଶ୍ଚିମ ଓଡ଼ିଶାର ଭାଇମାନକେ ମୁଇଁ କହୁଛେଁ ଅନୁରୋଧ କରି କରି ଯେ ଭିଡ଼ିଓକେ ଜରୁର ସେୟାର କରବ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ, ଯେନ୍ଥିକି ଲିଙ୍କ୍ ଦିଆ ହେଇଛେ, ୟୁଟ୍ୟୁବ୍ରେ ବି ଦିଆ ହେଇଛେ, ତମର୍ ଫେସବୁକ୍ରେ ବି ଦିଆ ହେଇଛେ, ଇନଷ୍ଟାଗ୍ରାମରେ ବି ଦିଆ ହେଇଛେ, ସବୁଥି ଦିଆ ହେଇଛେ। ଭିଡ଼ିଓକେ ଯେ ବି ଦେଖବ, ଗୋବିନ୍ଦ ହରପାଲ ନାଁରେ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ। ମୁଇଁ ମୋର୍ ଗାଁର୍ କଥା କହୁଛେଁ, ମୋର୍ ଗାଁରେ କମ୍ ସେ କମ୍ ବି ଖୁବ୍ ନି ହେଲେ ବି 5000 ମୋବାଇଲ୍ ନିକଲବା, ହେଲେ କିଏ ସବସ୍କ୍ରାଇବ୍ ନାଇଁ କରନ୍। କେଁଥିର୍ ଲାଗି? ଗାଁର୍ କନିଆ ସିଙ୍ଗେନ୍ ନାଖି ବୋଲସନ୍, ଏଟା ସବୁ ଲୋକ୍ ଜାନିଛ। ସେଥିର୍ ଲାଗି ଗାଁର୍ ଲୋକ୍ କେବେ ସବସ୍କ୍ରାଇବ୍ ନାଇଁ କରନ୍। କେଁ କାଜେ ବେଲେ ଏବେ ମୁଇଁ ଇନକମ୍ ନାଇଁ କରବାର୍ ତା ବେଶୀ। ଆର୍ ଯେନ୍ ଦିନେ ଇନକମ୍ କରବାକେ ଲାଗିଯିବି ନା, ସେଦିନେ ମୋର୍ ନାଁକେ, ହଁ, ସେ ଫଲନା ମୋବାଇଲ୍ ଭିଡ଼ିଓ ବନଉଥିଲା, ଆଜି ଏନ୍ତା ହେଲା ବୋଲିକରି ମୋର୍ ପଛେ ପଡ଼ବେ। ସେଥିର୍ ଲାଗି କହେସନ୍, ପହଲା ପହଲା ଏତେ ଲୋକ୍ ଭିଡ଼ିଓ ଦେଖିଲେ ବି ମୋର୍ ଗାଁର୍ ଲୋକ୍ ଯେତେ ବି ପିଲାମାନେ ଅଛନ୍, ଯେତେ ବି ମୋର୍ ଭଉଣୀମାନେ ଅଛନ୍ କି ଦଦା କକାମାନେ ଅଛନ୍, ସେମାନେ ସବସ୍କ୍ରାଇବ୍ ନାଇଁ କରନ୍ କି ଆଗ୍କେ ସପୋର୍ଟ ନାଇଁ କରନ୍। କେଁ କାଜେ ବେଲେ ଗାଁର୍ ଲୋକ୍ ଗୋଟେ କେଁ ଭିଡ଼ିଓ ଗୋଟେ ବନଉଛେ, କାଣା ଗୋଟେ ଏଟା ମୋବାଇଲ୍ ଗୋଟେ ଧରିକରି ଇଆଡ଼େ ସିଆଡ଼େ ହଉଛେ, ଏନ୍ତା କହେସନ୍। ସେଥିର୍ ଲାଗି ମୁଇଁ କହୁଛେଁ, ଯେ ଜାନିଛେ ଏତିର୍ ମିଠା ସେ ଜାନିଛେ, ଆଉ ଯେ ନାଇଁ ଜାନ୍ଲା ସେ ନାଇଁ ଜାନେ। ସେଥିର୍ ଲାଗି ମୁଇଁ ଭାଇମାନକେ କହୁଛେଁ, ୟୁଟ୍ୟୁବ୍ ଚ୍ୟାନେଲ୍ ଗୋଟେ ଗୋଟେ ଖୋଲ, 5 ମିନିଟ୍ ଟାଇମ୍ ଦିଅ, ବେଶୀ ନାଇଁ, 5 ମିନିଟ୍, 10 ମିନିଟ୍। ତମେ ମୋବାଇଲ୍କେ ଘଣ୍ଟା ଘଣ୍ଟା ଧରିକରି ଫ୍ରି ଫାୟାର୍ ଖେଲୁଛ, ଏଇଟା ସେଟା ଗେମ୍ ଖେଲୁଛ, ଭିଡ଼ିଓ ଦେଖୁଛ, ତମେ 5-10 ମିନିଟ୍, ଗୋଟେ ଘଣ୍ଟା ହେଲେ ଟାଇମ୍ ନାଇଁ ଦେଇପାର ଭିଡ଼ିଓ ଏଡ଼ିଟିଂ କରବାର୍ ଲାଗି, ଭିଡ଼ିଓ ଗୋଟେ ବନାବାର୍ ଲାଗି? ଫୋକଟ୍ରେ ପଇସା ନାଇଁ ଆସେ। ତମେ ମେହନତ୍ କରବ ବେଲେ ଆପେ ଆପେ ଆସ୍ବା। ଆଜି ନି ତ କାଲି ଆସ୍ବା, କାଲି ନି ତ ପରଦିନ ଆସ୍ବା, 5 ବର୍ଷେ, 10 ବର୍ଷେ ବି ତ ଆସ୍ବା। ଟଙ୍କା ଗୋଟେ ବି ତ ଖାଏବ ୟୁଟ୍ୟୁବ୍ ଚ୍ୟାନେଲ୍ର। ତମକେ କେତେ ଗର୍ବ ହେବା ସେଟା ତମେ ଜାନବ। ସେଥିର୍ ଲାଗି ମୁଇଁ ଆଶା କରୁଛେଁ ମୋର୍ ଭିଡ଼ିଓଟା ଭଲ୍ ଲାଗିଥିବା, ଆଉ ଭିଡ଼ିଓକେ ଜରୁର ସେୟାର କରବ, କମେଣ୍ଟ କରବ। ଫେସବୁକ୍ରେ ବି ମୁଇଁ ଲିଙ୍କ୍ ଦେଇ ଦଉଛେଁ, ସେଠି ଡାଇରେକ୍ଟ ଯିବ, ସେୟାର ବି କରିଦେବ। ଆଜି ଏନ୍ତା କଥା ଗୋଟେ କହେମି ଯେ କେବେ ଆପଣମାନେ ଭାବି ନାଇଁ ଥିବେ ଯେ ୟୁଟ୍ୟୁବ୍ରେ ବି ଏନ୍ତା ପଇସା କମା ଯାଏସି ବୋଲିକରି। ଆଜି ମୁଇଁ କହୁଛେଁ, ତମେ 10-15 ହଜାରିଆ ମୋବାଇଲ୍ ମାନେ ଧରିଛ କି 5 ହଜାରିଆ ମୋବାଇଲ୍ ମାନେ ଧରିଛ, ହେଲେ ଅନେକ ଲୋକର୍ ଭିଡ଼ିଓ ମାନକେ ଦେଖି ଦେଖି ସ୍କ୍ରବ୍ କରୁଛ, ଏଇଟା କରୁଛ, ସେଇଟା କରୁଛ, ଯାହା ବି କରୁଛ, ଭିଡ଼ିଓ ଦେଖୁଛ। ମୁଇଁ ଆଜି ଗୋଟେ କଥା କହେବି, ଆପଣକେ ଗୋଟେ ଚ୍ୟାନେଲ୍ ଗୋଟେ ଖୋଲବ ବେଲେ ତମର୍ ଯାହା ବି ହଉ, ମେହନତ୍ ନାଇଁ କରବା ତ କାହାକେ କିଛିଟା ନାଇଁ ମିଲେ। ସେଥିର୍ ଲାଗି ମେହନତ୍ ଏଖା ନିଜର୍ ମୂଲ୍ୟବାନ୍ ଜିନିଷ୍ ଏ। ସେଥିର୍ ଲାଗି ଆମେ ଏତେ ହଜାରିଆ ମୋବାଇଲ୍ ମାନେ ଧରିଥିସୁଁ, କିଛି କାମ୍ ନାଇଁ ଆସେ। ଖାଲି ଭିଡ଼ିଓ ଦେଖସୁଁ, ମୋବାଇଲ୍ରେ ଫୋନ୍ କରସୁଁ, ହ୍ୱାଟ୍ସଆପ୍ ଚଲାସୁଁ, ଫେସବୁକ୍ ଚଲାସୁଁ, ଯାହା ବି କରସୁଁ, ଆମର୍ ନିଜର୍ ଅନୁସାରେ ଯାହା ଚଲାବାର୍ ଅଛେ, ସେଟା ସକାଲେ ସଞ୍ଝାରେ ଲାଗିଥିସୁଁ। ଆଜିର୍ ମୋର୍ କହେବାର୍ ଟପିକ୍ ହଉଛେ, ଯେତେ ବି 2024 ଆସୁଛେ, ହେଲେ ଆପଣମାନେ ଭଲ୍ କରି ଜାନିଥିବ ଯେ ୟୁଟ୍ୟୁବ୍ ଚ୍ୟାନେଲ୍ ମାନେ ଖୋଲିଛ ବେଲେ ଭଲ୍ କରି ତମେ ଚଲାହ, ଭଲ୍ କରି ଏଡ଼ିଟିଂ କରବାଟା ବି ଶିଖ, ଯାହା ବି ଅଛେ, ଯେନ୍ତା ବି ଭିଡ଼ିଓ ବନାହ ଆଉ ଅପଲୋଡ଼ କର। ମୋର୍ କହେବା ହିପାସ ହଉଛେ, ଆଜି 2024 ଅଛେ ଯେ ବ୍ୟର୍ଥ ନାଇଁ ଯିବା। ଯେନ୍ଟାକି ଆପଣମାନେ ୟୁଟ୍ୟୁବ୍ ଚ୍ୟାନେଲ୍ ଗୋଟେ ଖୋଲିଛ, ଯାହା 200-300 ସବସ୍କ୍ରାଇବ୍ ଅଛେ, ଯାହା ବି ଅଛେ, ଯାହା ବି ଅଛେ, କି ଭିଡ଼ିଓ ଦୁଇ ତିନିଟା ଭିଡ଼ିଓ କି ଯେହେନ୍ଟା ବି ଡାଲିଛ, ଭଲ୍ କରିଛ। ଗୋଟେ ଜିନିଷ୍ଟା ଗୋଟେ କହୁଛେଁ ମୁଇଁ, ଏନ୍ତା ଦୁଇ ତିନିଟା ଜିନିଷ୍ କହେବି ଯେ ଆପଣମାନକେ ଭଲ୍ ଲାଗ୍ବା। ଏତେ ହଜରିଆ ମୋବାଇଲ୍ ଧରିଛୁଁ, ହେଲେ କିଛି କାମ୍ ନାଇଁ ନା, ଖାଲି ଭିଡ଼ିଓ ଦେଖବା କାମ୍। ଆମେ ଗୋଟେ ୟୁଟ୍ୟୁବ୍ ଚ୍ୟାନେଲ୍ ଗୋଟେ ଖୋଲୁଁ, ଆଉ ୟୁଟ୍ୟୁବ୍ ଚ୍ୟାନେଲ୍ରେ କିଛି ଗୋଟେ ଆମେ ଗୋଟେ ବନାହୁଁ, ଏନ୍ତା ଟାଇପ୍ର ଗୋଟେ ତମର୍ ମୁଡ଼୍ରେ ବି କିଛି ନାଇଁ ପଶବାର୍। ଆଜିକେ ହଲିଆ ପିଲା ଗୁଟେକେ ବି ଦେଖିଲେ ବି 5-6 ହଜାରିଆ ମୋବାଇଲ୍ କାଣା, 10-12 ହଜାରିଆ ମୋବାଇଲ୍ ଧରୁଛେ। ହେଲେ ସେ କାଣା ଭାବିଛେ ଯେ ଆମେ ଇ ମୋବାଇଲ୍ ଭିତରେ ରହିକରି ବି କିଛି ଗୋଟେ ଭିଡ଼ିଓ ବନେଇକରି ଆମେ ପଇସା କମେଇ ପାରମୁ ବୋଲିକରି? ଆଜି ସେ ଉଦାହରଣକେ ଦେବା ଲାଗି ମୁଇଁ ତମର୍ ପାଖ୍କେ ଆଉ ଗୋଟେ ଥର ମୁଇଁ ଲାଇଭ୍ ଆସିଛେଁ। ଯେତେ ବି ଫେସବୁକ୍ରେ, ଇନଷ୍ଟାଗ୍ରାମରେ ସେୟାର କରବ, ଯେ ଏନ୍ତା କଥା କିଏ ନାଇଁ କହେ, କେନ୍ ୟୁଟ୍ୟୁବ୍ ବାଲା ବି ନାଇଁ କହେ ଯେ ଏନ୍ତା କରି ଭିଡ଼ିଓ ବନାସନ୍, ଏନ୍ତା କରି କାଣା କରସନ୍ ବୋଲିକରି। ମୁଇଁ ଆଜି ଆପଣମାନକେ କହୁଛେଁ। ଆଜି ମୁଇଁ ଏକଲା ବସବା କାରଣ ହଉଛେ, ମୁଇଁ ଯେନ୍ଟାକି ଫେସ୍ ନାଇଁ କଲି ୟୁଟ୍ୟୁବ୍ରେ, ସେଥିର୍ ଲାଗି ଆପଣମାନେ ବି ନୂଆ ନୂଆ ଚ୍ୟାନେଲ୍ ମାନେ 2023ରେ ଖୋଲିଥିଲେ, ସେଟା ଲାଗି କହେବା ଲାଗି ମୁଇଁ ଚାହୁଁଛେଁ ଯେ 2024ରେ ବ୍ୟର୍ଥ ନି ଯାଉ। ତମେ ଯେନ୍ ଚ୍ୟାନେଲ୍ ଖୋଲିଛ, ସେଥି କାମ୍ ଅଟୋମେଟିକ୍ କର, ବ୍ୟର୍ଥ ନି କର, କାମ୍ ସହି କର। ଯେନ୍ତା କି ବେଲେ ନୂଆ ନୂଆ ତ ବଢ଼ିଆ ଲାଗ୍ଲା ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲବାର୍ ଲାଗି, ହେଲେ ଭାଇ ଭିଡ଼ିଓ ଡାଲି ନି ପାରବାର୍ ନା, କଣ୍ଟିନ୍ୟୁ ଭିଡ଼ିଓ ନି ଡାଲି ପାରବାର୍ ବେଲେ ତମର୍ ଭିଡ଼ିଓ କେନ୍ତା କରି ଗ୍ରୋ ହେବା କହ, କେନ୍ତା କରି ସେୟାର କରବା? ୟୁଟ୍ୟୁବ୍ ବି ତ କିଛି ମସିନ୍ ନା। ସେ ଯେତେ ଦିନ୍ କାମ୍ କରବ, ଏବେ ଗୋଟେ ବସ୍ ଗୋଟେ ଆସୁଛେ, ସେ ବସ୍କେ ୱେଟିଂ କରସ, କାଏଁଥିର୍ ଲାଗି? ସବୁଦିନ୍ ବସ୍ ଆସୁଛେ ବୋଲିକରି। ଆଉ ଦିନେକ୍ ବସ୍ ଯଦି ନାଇଁ ଆସ୍ଲା ବେଲେ, ଆଇସ୍ ଏଇ ବସ୍ ତ ନାଇଁ ଆବାର୍, କାଏଁ ଏତାକେ ଜଗିଥିମା, ଦୁସ୍ରା ବସ୍ରେ ପଲାହୁଁ, କି ଯାହା ଭଡ଼ା ଗାଡ଼ିରେ ବି ପଲାବ, କି କେନ୍ କାର୍ ଫାର୍ ପଲାଲେ ବି ପଲାବ। ସେନ୍ତା ଭଳିଆ କଥା। ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛ, 2023ରେ ନାଇଁ ହେଲା ବେଲେ 2024ରେ ଭଲ୍ କରି କାମ୍ କର, ଭଲ୍ କରି ଭିଡ଼ିଓ ବନାହ। ୟୁଟ୍ୟୁବ୍ ଚ୍ୟାନେଲ୍ରେ ବି ବହୁତ ସକ୍ସେସ୍ ଅଛେ। ଯେନ୍ତା କି ବେଲେ ଆମେ ଗୋଟେ ଭିଡ଼ିଓ ଗୋଟେ ବନାଲୁଁ କି କେନ୍ ଆଲବମ୍ ଗୀତ୍ ଗୋଟେ ବନାଲୁଁ, ଆମର୍ ଖର୍ଚ୍ଚ ହଉଛେ, ଗୀତ୍ ବି ହଉଛେ, କେତେ ଜିନିଷ୍ ହଉଛେ, ହେଲେ ଆମେ କାଣା କରୁଛୁଁ? ଗୋଟେ ୟୁଟ୍ୟୁବ୍ ଚ୍ୟାନେଲ୍କେ ଦେଇ ଦଉଛୁଁ। ଆମର୍ ନିଜର୍ ଖର୍ଚ୍ଚ କରି କରି, ଆମର୍ ସବୁ କରି କରି ୟୁଟ୍ୟୁବ୍ ଚ୍ୟାନେଲ୍କେ ଦେଇ ଦଉଛୁଁ। ସେ କେତେ ପଇସା ଫାଇଦାରେ ଅଛେ, ସେ କେତେ ଗ୍ରୋରେ ଅଛେ। ସେଥିର୍ ଲାଗି ମୁଇଁ କହୁଛେଁ, ନିଜର୍ କଣ୍ଟେଣ୍ଟ ବନାହ। ତମେ ୟୁଟ୍ୟୁବ୍ ଚ୍ୟାନେଲ୍ ଗୋଟେ ଖୁଲ, ଭଲ୍ କରି। କେତେ କ୍ୟାଟେଗୋରୀ ଅଛେ, ସେ କ୍ୟାଟେଗୋରୀରେ ଆପଣମାନେ ଫନି ଭିଡ଼ିଓ ବନାହ, ଭିଡ଼ିଓ ଏଡ଼ିଟିଂ କରବାର୍ ଲାଗି କିଛି ଏଜୁକେସନ୍ ଭିତରେ ବନାହ, କେନ୍ ଇଲେକ୍ଟ୍ରି ବାଲା, ଇଲେକ୍ଟ୍ରିର ଭିଡ଼ିଓ ବନାହ। ଯେନ୍ କାମ୍ କରୁଛୁଁ, ସେ କାମ୍ର ଭିଡ଼ିଓ ମୂଲ୍ୟବାନ୍ ଜିନିଷ୍ ଏ, ଯେନ୍ତା କି ଲୋକ୍ ସର୍ଚ୍ଚରେ ଅଛନ୍, ଆଖର୍ ଅଛନ୍ ୟୁଟ୍ୟୁବ୍ ବନାବାର୍ ଲାଗି, ହେଲା। ଆଉ ୟୁଟ୍ୟୁବ୍ରେ ଅନେକ୍ ଭିଡ଼ିଓ ମିଲି ପାରବା। ସେଥିର୍ ଲାଗି କହୁଛେଁ ଯେ ଆପଣମାନେ ଯଦି ଭିଡ଼ିଓ ଭଲ୍ ଲାଗୁଛେ, ମୋର୍ କଥା ଭଲ୍ ଲାଗ୍ବା, ଭଲ୍ ତମ୍କେ ନାଇଁ ଲାଗ୍ବାର୍ ହେଲେ ବି ହେନ୍ତା କିଛି ନାଇଁ ନା ହୋ, ମତେ ଭଲ୍ ଲାଗ୍ବା, ଯେନ୍ଟା କି ବେଲେ ଆଗ୍କେ କିଛି ଗୋଟେ ମୁଇଁ ଦେଇପାରବି, ତମ୍କେ କଥାଟା ଜଣେଇ ପାରବି। ତମେ କମେଣ୍ଟ ବି କରବ, ମତେ କମେଣ୍ଟ କରି କରି କହେବ ଯେ କାଣା ଏନ୍ତା କର୍ମୁ କି ସେନ୍ତା କର୍ମୁ ବୋଲିକରି ୟୁଟ୍ୟୁବ୍ ବିଷୟରେ ମତେ କହେବ। ମୁଇଁ ଯେନ୍ଟା ଫେସ୍ କରିଛେଁ ଲୋକାଲ୍ ହିସାବେ, ସେ କଥାକେ ମୁଇଁ ଆପଣମାନକେ ଜଣାବି। ଆରେ ଅନେକ୍ ଅନେକ୍ ୟୁଟ୍ୟୁବର୍ ଅଛନ୍ ଯେ, ବହୁତ ୟୁଟ୍ୟୁବର୍ ଅଛନ୍ ଯେ କିଛି ନାଇଁ କରବାର୍ ତା, କିଛି ନାଇଁ କରବାର୍ ତା ବେଲେ କାର୍ 500 ସବସ୍କ୍ରାଇବ୍ ହଉଛେ, କାର୍ 600 ବି ରହିଛେ। କିଏ କାମ୍ କରୁଛେ, କିଏ କାମ୍ ନାଇଁ କରବାର୍, କିଏ ଇଆଡ଼େ ହେଇଯାଉଛେ, ସିଆଡ଼େ ହେଇଯାଉଛେ, ଏନ୍ତା କରି କରି ଦିନ୍ କଟି ଯାଉଛେ। ହେଲେ ଆମେ ୟୁଟ୍ୟୁବ୍ରେ ସକ୍ସେସ୍ ନାଇଁ ପାଇବାର୍। କେନ୍ଥିର୍ ଲାଗି? ମୁଇଁ ବି ସେନ୍ତା ଲୋକ୍ ଗୁଟେ, ସକ୍ସେସ୍ ନାଇଁ। କେନ୍ଥିର୍ ଲାଗି ସକ୍ସେସ୍ ନାଇଁ? ସେଥିର୍ ଲାଗି ଆପଣମାନଙ୍କର ପାଖେ ଏ କଥାଟା ଜଣାବି। ମୁଇଁ ଏକ୍ରେ ଭଲ୍ କରି କାମ୍ ନାଇଁ କରି, କାମ୍ କଲେ ତ ଫଲ୍ ମିଲବା, ପଇସା ମିଲବା। ସେଥିର୍ ଲାଗି ମୁଇଁ ଭଲ୍ କରି ତ ଭିଡ଼ିଓ ନାଇଁ ବନାହି ନା, ମତେ ଫଲ୍ କାହିଁକି ମିଲବା? ସେଥିର୍ ଲାଗି ମୁଇଁ କହୁଛେଁ, ଆପଣମାନେ ମୋର୍ ଏନ୍ତା ଗଲତ୍ କାମ୍ ନାଇଁ କର, କଣ୍ଟିନ୍ୟୁ ଭିଡ଼ିଓ ବନାହ ଆଉ ୟୁଟ୍ୟୁବ୍ରେ ଡାଲ। ଆର୍ କିଛି ଯଦି ପଚାରବାର୍ ଅଛି ବେଲେ କମେଣ୍ଟରେ ଜଣେଇଦେବ। ଏତେ ବଡ଼୍ ବଡ଼୍ ମୋବାଇଲ୍ ଧରିକରି ଆମେ ବି ବୟା ହଉଛୁଁ। କେନ୍ଥିର୍ ଲାଗି ବୟା ହଉଛୁଁ? ଆମର୍ ହାତେ ପଇସା ଅଛେ, ଆମେ କାମ୍ ନାଇଁ କରିପାରବାର୍। ଲୋକମାନେ, ବଡ଼୍ ବଡ଼୍ କ୍ରିଏଟର୍ ମାନକେ ଦେଖ, ବସି ଦେଇଛନ୍ ୟୁଟ୍ୟୁବ୍ରେ, ଆରେ ଖାଲି ଏଟା ସେଟା କହି ଦଉଛନ୍, ତାକର୍ ଭ୍ୟୁଜ୍ କେତେ ବଢ଼ି ଯାଉଛେ, ତାକର୍ ସବସ୍କ୍ରାଇବ୍ କେତେ ବଢ଼ି ଯାଉଛେ। ସେନ୍ତା ଆମେ ବି, ଆମର୍ ହାତେ ବି ମୋବାଇଲ୍ ଅଛେ, ବଡ଼୍ ପୋଜିସନ୍ରେ ନାଇଁ ନା ହେଲେ କାଁ ହେଲା ଗୁନେ? ଆମର୍ ହାତେ ବି ମୋବାଇଲ୍ ଅଛେ, ଲ୍ୟାପଟପ୍ ନାଇଁ ଥିଲେ କାଁ ହେଲା ଗୁନେ? ମୋବାଇଲ୍ରେ ସବୁ କିଛି ହଉଛେ। ଛୋଟ୍ରୁ ଏଖା ବଡ଼ ଏ, ଏକା ସାଙ୍ଗେ କିଏ ବଡ଼୍ ନାଇଁ ହନ୍। ସେଥିର୍ ଲାଗି ଧ୍ୟାନ୍ ଦେଇକରି ୟୁଟ୍ୟୁବ୍ ଚ୍ୟାନେଲ୍ କି ମୁଇଁ ବିଷୟନେ ମୁଇଁ କହୁଛେଁ, ଯେତ୍କି ବି ମୋର୍ ଭିଡ଼ିଓକେ ଦେଖୁଥିବ ଭାଇମାନକେ ଭଲ୍ ଲାଗୁଛେ ବେଲେ ଗୋଟେ ଲାଇକ୍ କରିଦେବ, କମେଣ୍ଟ କରିଦେବ, ସବସ୍କ୍ରାଇବ୍ କରିଦେବ। ଆଗ୍କେ ସପୋର୍ଟ ନାଇଁ କରନ୍। କେଁ କାଜେ ବେଲେ ଗାଁର୍ ଲୋକ୍ ଗୋଟେ କେଁ ଭିଡ଼ିଓ ଗୋଟେ ବନଉଛେ, କାଣା ଗୋଟେ ଏଟା ମୋବାଇଲ୍ ଗୋଟେ ଧରିକରି ଇଆଡ଼େ ସିଆଡ଼େ ହଉଛେ, ଏନ୍ତା କହେସନ୍। ସେଥିର୍ ଲାଗି ମୁଇଁ କହୁଛେଁ, ଯେ ଜାନିଛେ ଏତିର୍ ମିଠା ସେ ଜାନିଛେ, ଆଉ ଯେ ନାଇଁ ଜାନ୍ଲା ସେ ନାଇଁ ଜାନେ। ସେଥିର୍ ଲାଗି ମୁଇଁ ଭାଇମାନକେ କହୁଛେଁ, ୟୁଟ୍ୟୁବ୍ ଚ୍ୟାନେଲ୍ ଗୋଟେ ଗୋଟେ ଖୋଲ, 5 ମିନିଟ୍ ଟାଇମ୍ ଦିଅ, ବେଶୀ ନାଇଁ, 5 ମିନିଟ୍, 10 ମିନିଟ୍। ତମେ ମୋବାଇଲ୍କେ ଘଣ୍ଟା ଘଣ୍ଟା ଧରିକରି ଫ୍ରି ଫାୟାର୍ ଖେଲୁଛ, ଏଇଟା ସେଇଟା ଗେମ୍ ଖେଲୁଛ, ଭିଡ଼ିଓ ଦେଖୁଛ, ତମେ 5-10 ମିନିଟ୍, 1 ଘଣ୍ଟା ହେଲେ ଟାଇମ୍ ନାଇଁ ଦେଇପାର ଭିଡ଼ିଓ ଏଡ଼ିଟିଂ କରବାର୍ ଲାଗି, ଭିଡ଼ିଓ ଗୋଟେ ବନାବାର୍ ଲାଗି? ଫୋକଟ୍ରେ ପଇସା ନାଇଁ ଆସେ। ତମେ ମେହନତ୍ କରବ ବେଲେ ଆପେ ଆପେ ଆସ୍ବା। ଆଜି ନି ତ କାଲି ଆସ୍ବା, କାଲି ନି ତ ପରଦିନ ଆସ୍ବା, 5 ବର୍ଷେ, 10 ବର୍ଷେ ବି ତ ଆସ୍ବା। ଟଙ୍କା ଗୋଟେ ବି ତ ଖାଏବ ୟୁଟ୍ୟୁବ୍ ଚ୍ୟାନେଲ୍ର। ତମକେ କେତେ ଗର୍ବ ହେବା ସେଟା ତମେ ଜାନବ। ସେଥିର୍ଲାଗି ମୁଇଁ ଆଶା କରୁଛେଁ ମୋର୍ ଭିଡ଼ିଓଟା ଭଲ୍ ଲାଗିଥିବା। ଆଉ ଭିଡିଓକେ ଜରୁର୍ ସେୟାର କରବ, କମେଣ୍ଟ କରବ। ଫେସବୁକ୍‌ରେ ବି ମୁଇଁ ଲିଙ୍କ୍ ଦେଇ ଦଉଛେଁ, ସେଥି ଡାଇରେକ୍ଟ ଯିବ, ସେୟାର ବି କରିଦେବ। ଜୟ ହିନ୍ଦ, ଜୟ ଭାରତ।